ଜୁହାର, ଜୟ ମା ସମଲେଇ, ବୋଲବମ୍, ହର ହର ମହାଦେବ, ଜୟ ଶିବ ଶମ୍ଭୁ। ଆଜି ହଉଛେ ଶ୍ରାବଣର ପହେଲା ସୋମବାର। ଆମେ ବାହାରି ଗନୁ ବୋଲବମ୍। ଆଉ କଲସନେ ପାନି ଢାଲି କରି ପଲେଇ ଆଇଲା ପରେ ଇଟା ଘରୁ ଏବେ ଯିବାର ଅଛେ। ସରିତା, ଛୁଆ ନନି, ଆମ ପରିବାରକେ ଧରିକରି ଇଟା ବାଇକ୍ ଧରିକରି ବାହାରି ଗନୁ ଆମ ବୁଟିଗାଁ ମନ୍ଦିରକେ। ପହେଲା ସୋମବାର ଦିନ ପାନି ଢାଲବା ଏତେ ଖୁସି ଲାଗ୍ସି ଯେ କହେଲେ ସରେନି। ହେଥିର୍ କାଜେ ସବୁ ପୁରା ଗହକି ମାନେ ଯାଉଛେ। ହେଲେ କାଁ କରବ, ଗହକିଟା ପୁରା ମହକି ହେଇଗଲା। କାଏଁଥି କାଜେ ନା ରାସ୍ତା ସାରା ପୁରା କାଦୋ ହେଇଥିଲା ବୋଲେ ଇଟା ବାଲି ଢାଲା ହେଇଛେ, ପୁରା ଚାଲି ଚାଲି ଯିବାକେ ପଡଲା। ଫାଇନାଲି ପହଞ୍ଚି ଗନୁ ଆମ ମନ୍ଦିରକେ। ଏ ପହଲା ସୋମବାର ଥିସି ବୋଲେ ଯେନ୍ ହିସାବେ ଲୋକ ଭିଡ଼ କହେଲେ ସରେନି। ଲୋକ ପୁରା ମନ୍ଦିର ଭିତରୁ ଇଟା ଲାଇନ୍ ଲମିଛତ୍। ସବୁ ଯେତେ ଲୋକ୍ ଦର୍ଶନ କରବାକେ ଏଇଛତ୍। କାଁ କରବ, ରାସ୍ତା କେଚକେଚା ହେଇଗଲା ବୋଲିକିରି। ରାସ୍ତା ଯଦି ପୁରା କ୍ଲିୟର ଅଛି, ତା ପାକ୍ ବି ଭଲ୍ ରଖିଛେ, ତା ବୋଲେ ନିକେ ଲୋକ ଦେଖି ନି ହୁଏ ଆମ ପୁଟିଗାଁ ମନ୍ଦିର। କାଏଁଥି କାଜେ ନା ବେଲଖଣ୍ଡି ମନ୍ଦିର ଜାଗା ନି ମିଲେ, ଲୋକ୍ ଦର୍ଶନ କରବା ଜାଗା ବି ନି ପାଏ, ସେଥି କାଜେ ଇଠାନକେ ଆଏବାକେ ପଡ଼େ। ଇଟା ଆମ ବାବୁ ଗୁଟେ ପଚରାଛେ, ବାବୁ ଟିକେ ଭାତ ଖାଇକରି ଆଇଲୁ, କାଣା ଖାଇକରି ପୂଜା କରି ଆଇଲୁ? ଆମେ ଚାହାକେ ପିଇକରି ଆଇଛେଁ ବୋ। ଇଟା ଆମର ମୋଟୁ ପିଲା, ଦେଖା ପାଇସି ବୋଲେ ହାଏ ହାଏ କରି ଦେସି ପିଲା ଟିକେ। ଇଟା ଭେକେସ୍ ଟିକେ ପାଇଲା କେ ସରିତାକେ ସମେଇ ଦେନେ, ଯ ପୂଜା କରବ କଲେ କଲେ, କାହାକେ ନି ଦେଖ ନା ବୋଇଲା କେ ଥମି ଗଲେ ଆର୍ ଇଟା ଭୁର୍ଷ ବନେ ପୂଜା କରୁଛନ୍। ଇଟା ଭାଉଜ ଗୁଟେ ଭେଟ୍ ପାଇନୁ ବୋଲେ ହାଏ କରୁଛନ୍ ଆମକେ ଟିକେ। ତାପରେ ଏଣ୍ଟ୍ରି କନୁ ମନ୍ଦିର ଭିତରକେ, ବୋଲେ ଆମର ପାଲି ନାଇଁ ଏଥି, ଆମେ ଲାଇନରେ ଥୁଁ ଅଛୁ, ଆମର ଆଗ ଲୋକ୍ ପୂଜା କରି ସାରଲେ ଆମେ ହମୁ। ଏବେ ଥମି ଆନୁ ପୁରା ଭିତରକେ। ଇଟା ହଉଛେ ଆମର ଶିବ ମନ୍ଦିର, ଦେଖ ଲିଙ୍ଗ କେଡ଼େ ଅଛେ, ମହାଦେବ ବାବା ବି ଅଛନ୍। ଇଟା ଆମର ସାନ ପୂଜାରୀ, ଯିଏ କି ପୂଜା କରୁଛନ୍, ନୂଆ କରି ଏଇଛନ୍ ଏଥର। ତାପରେ ଇଟା ଆମ ସରିତା ପୂଜା ପାଠ କରବା ଆରମ୍ଭ କରିଦେଲା, ବେଲପତର କାକଣା ଦେଇକି ଭଗବାନକେ। ତାପରେ ବାହାରି ଗନୁ ଫଟାକେ। ଏ ଆଜି ପୂଜା କରବା ଆରମ୍ଭ କରିଥିଲେ, କାଏଁଥି ଇଟା ପହେଲା ଆମ ଚଣ୍ଡୀ ମନ୍ଦିରର ଧୁଲିରେ ପୂଜା ଟିକେ କରି ସାରଲା ପରେ ଇଟା ଆମେ ଚଣ୍ଡୀ ମନ୍ଦିରକେ, ମନ୍ଦିରର ଦୁଇଟା ଜାଗାରେ ପୂଜା ଟିକେ ଟିକେ କରି ସାରଲା ପରେ ଭିତରକେ ପ୍ରବେଶ କନୁ। ତାପରେ ମୁଇଁ ଟିକେ ଘଣ୍ଟି ବଜେଇ ଦେନି ଠିଳିନ୍ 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 କରି। ଏଇଟା ହଉଛି ଆମ ଚଣ୍ଡୀ ମନ୍ଦିରର ଭ୍ୟୁ। ଦେଖ, ଭିତରଟା ତ ନାଇଁ ଦେଖେଇ ପାରି। ତାପରେ ଆମେ ଗରୁଡ଼ ସ୍ତମ୍ଭକେ ଏଇଟା ପୂଜା କରୁଛନ୍ ବିଷ୍ଣୁ ମନ୍ଦିରକେ ସମି ସାରଲା ପରେ।